ସମସ୍ତଙ୍କେ। ତ ମୁଇଁ କିନି ନ ଆନିକରି ଆଇଛେଁ ଦୁଇଟା ୟୁଜଫୁଲ୍ ଜିନିଷ୍, ଯେନ୍ ମାନେ ମୋର୍ ବାଗି ଟେଲରିଂ କରସନ୍ ଆର୍ ଯେନ୍ ମାନେ କିଛି ନାଇଁ ଜାନନ୍, ସେମାନଙ୍କର୍ ଲାଗି ଅଛେ ଆଜିର ଇ ପ୍ରଡକ୍ଟ। ତ ମୋର୍ ଲାଗି ଜରୁରତ ଥିଲା, ସେଥିର୍ ଲାଗି ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ସେୟାର କରିନେସି। ତ ଦୁଇଟା ମୁଇଁ ମଙ୍ଗେଇଛେଁ, ଦୁଇଟା ବହୁତ ହି କମ୍ ପ୍ରାଇସ୍‌ରେ। ଆପଣମାନେ ଶିଖବାର୍ ଲାଗି ବାହାରକେ ଯିବାର୍ ଲାଗି ନାଇଁ ପଡ଼େ। ଇଟା କିନି ଯଦି ଅଛି ଆପଣମାନଙ୍କର ପାଖେ ବେଲେ କିନି ଆରାମସେ ଆପଣମାନେ ଶିଖିପାରବେ। ତ କାଣା ଜିନିଷ୍ ସେଟା ଦେଖବାର୍ ଆଗରୁ କିନି ପ୍ଲିଜ୍ ସେ ଭିଡ଼ିଓକେ ଗୁଟେ ଲାଇକ୍ କରିଦିଅନ୍, ଆଉ ଯଦି ଆପଣମାନଙ୍କୁ ଇଟାର ଲିଙ୍କ୍ ଦରକାର ବେଲେ ମତେ କମେଣ୍ଟ କରନ୍। ତ ଚାଲ ଫିର୍ ଅନବକ୍ସିଂ କରବାର ଆମେ ଷ୍ଟାର୍ଟ କର୍ମା। ବହୁତ ହି କମ୍ ପ୍ରାଇସ୍, ମାନେ ଏନ୍ତା ନେସି ଯେ 400-500 ଟଙ୍କା ନେଇଯାଉଛି, ହେନ୍ତା ବିଲକୁଲ ନେସି। ବହୁତ ହି କମ୍, ବହୁତ ବହୁତ ହି କମ୍। ଯେତ୍କି ପଇସା ଆମେ ଭାବି ବି ନାଇଁ ଥିମୁ ହେତ୍କି। ତ ଯାଇକରି ପହେଲା ଦେଖିବେ। ତ ମୁଇଁ ମଙ୍ଗେଇଥିଲି, ତ କେନ୍ତା ଆଇଛେ ଦେଖୁ ପହେଲା, ମୁଇଁ ବି ସିଓର ନାଇଁ ନା କିନି। ତ ମୁଇଁ ଇଟା କିଛିଟା କଟ୍ ମଙ୍ଗେଇଥିଲି ବ୍ଲାଉଜ୍ ଡିଜାଇନର, ଯେନ୍ଟା କି କିଛି ଇ ପ୍ରକାରର, ବୁଢ଼ା ପଟା ଯେନ୍ ନାଇଁ ଥିସି କେଁ, ହେନ୍ତା ଟାଇପ୍‌ର ଆଇଛେ। ଆର୍ ଇଟା ମୁଇଁ ଗୁଟେ ପ୍ରିନ୍ସେସ୍ କଟ୍ ଆର୍ ଗୁଟେ, କାଣା କହେସନ୍ ଯେ ହେଟା, ମତେ ସୋର୍ ବି ନାଇଁ ନା, ମୁଇଁ ହେତେ ବଡ଼ ଗଧଟା। ତାର୍ ପରେ ବି ମୁଇଁ ଟେଲରିଂ କରବାର୍ ଲାଗି ଇଟା କିନି 30 ସାଇଜ୍‌ରୁ 28 ସାଇଜ୍‌ରୁ ଇଟା 40 ସାଇଜ୍ ପତେ ଅଛେ। ତ ଇଟା ମତେ ତ ଦରକାର ଥିଲା, ହେନ୍ତା ବି ଆପଣମାନେ ଦେଖିପାରୁଥିବେ। ତ ପ୍ରିନ୍ସେସ୍ କଟ୍‌ର ଗୁଟେ ମଙ୍ଗେଇଥିଲି, ଆରୁ ଗୁଟେ କାଣା ଗୁଟେ ମଙ୍ଗେଇଥିଲି। ଆରୁ ଦେଖ, ମତଲବ କି ଇଟା ଗୁଟେ ସାଇଜ୍, ଇଟା 30ର, ତାରପରେ ଇଟା 32ର। ଏଥିନି ମାନେ ତମର ଚେଷ୍ଟ ଏରିଆ, ତମର ବ୍ୟାକ୍ ଏରିଆ, ତାପରେ ତମର ଆର୍ମ ଏରିଆ, ତାପରେ ତମର ବାହୁ, ତାପରେ ଅଣ୍ଟାପଟି, ଇନ କିନି ସବୁ ହି ପ୍ରକାରର ଅଛି, ଯେନ୍ଟା କି ତମକେ ଯେନ୍ଟା ୟୁଜଫୁଲ୍ ଲାଗ୍ବା, ଯେନ୍ଟା ତମକେ ସିଲାବାର ଅଛି, ସେଟା ଯାଇକରି ତମେ ସିଲି ପାରବ। ତ ସେଥିର୍ ଲାଗି ବହୁତ ହି କମ୍ ଟଙ୍କାରେ ହିଁ ଥିଲା, ତ ମୁଇଁ ହେଥିର୍ ଲାଗି ମଙ୍ଗେଇ ପକାଲି। ଏ ଦେଖ, ଆର୍ ଗୁଟେ ଖୁଲମା ଚାଲ। ଆର୍ ତାରପରେ ଇଟା ଆର୍ ଗୁଟେ ମୁଇଁ ମଙ୍ଗେଇଥିଲି, ଯେନ୍ଟା କି ଇଟା ବି ଭିତରେ କେନ୍ତା ଅଛି ଯେ ଦେଖୁଁ। ସେଟା ନୁ ଇଟା ହିଁ ବଡ଼ ପ୍ୟାକେଜିଂ ଅଛେ। ତ ପ୍ୟାକେଜିଂ ଖୁଲମା ଇଛନ୍ କଇଁଚି ସାହାଯ୍ୟରେ, ଯେନ୍ କଇଁଚିରେ ଆମେ ସବକର୍ କପଡ଼ାକେ କାଟି କୁଟି କରି ସିଧା କରିନଉଛୁଁ, ସେ କଇଁଚିରେ ଇନ ମୁଇଁ କାଟିନେଲି। ତାରପରେ ଏବେ ମୁଇଁ ବାହାର କରୁଛେଁ। କେନ୍ ଆଡ଼ୁ ଗୋଡ଼ ମୋଡ଼ ଅଛି ରେ? ମୁଇଁ ଖାସ୍ କିଛି ନଲେଜ୍ ନାଇଁ ନା ଟେଲରିଂ ଉପରେ, ଲେକିନ୍ ସିଲାବାର ସଖ୍ ଅଛେ, ସେଥିର୍ ଲାଗି ମୁଇଁ ମଙ୍ଗେଇଛେଁ। ତ ଇନ ସାଙ୍ଗେ ଗୁଟେ ପେପର ବି ଦିଆ ହେଇଛେ, କାଣା ଲେଖା ହେଇଛେ ଦେଖୁଁ। ସାୟଦ ନିଜ ଜାଇଦାଦ ହିଁ ଆମର୍ ନାଁରେ ଲେଖା ହେଇଛେ କିରେ। ତ ଇନ କିନି ଯେନ ତମର ଇଞ୍ଚ ସାଇଜ୍, ମାନେ ଲେନ୍ଥ କେତେ ନେବାର କଥା, ବ୍ରେଷ୍ଟ ଏରିଆ କେତେ ନେବାର କଥା, ତାପରେ ୱେଷ୍ଟ ଏରିଆ କେତେ, ତାପରେ ତମର, ଏଇଟା କାଣା ରେ? ସ୍ଲିଭ୍ସ ଲେନ୍ଥ, ତାପରେ sleeves round, front neck, back neck, ଯେନ୍ ଯେନ୍ଟା ଯେତ୍କି ଯେତ୍କି ଏନ ଲେଖା ହେଇଛେ, ନିଜର ହିସାବେ କମ୍ ବେଶୀ ବି କରି ହେସି। ତାର୍ ସାଙ୍ଗେ ଗୁଟେ ବହିଟେ ବି ଅଛେ, ବହି ମାନେ ସେଟା ବି ଗୁଟେ ପେପର, ଯେନେ ତମର ସାଇଜ୍ ଆଉ ତମର ଯେନ୍ ଡିଜାଇନ୍ ନାଇଁ କେଁ, ଏନ ଦେଖ ଦିଆ ହେଇଛେ। ତ ଏଇଟା ପୁରା ଫର୍ମାଟ ହିସାବରେ ଆଇଛେ, ଏଇଟାକେ ନିଜର ହିସାବେ ନିଜେ ହିଁ ଆମେ କାଟବାକେ ପଡ଼ବା। ତ ଯେନ୍ ଯେନ୍ଟା ଯେତେ ଯେତେ ଫର୍ମାଟ ଅଛେ, ଏଇଟା ମତେ ଟିକେ ଖାସ୍ ଭଲ୍ ନାଇଁ ଲାଗଲା, ସେଟା ଭଲ୍ ଲାଗଲା। କେନ୍ଥିର୍ ଲାଗି ସେଟା ଆମେ ରଖିକରି ସାଙ୍ଗେ କାଟି ପାରମା, ଆର୍ ଇଟାକେ ଫିର୍ ଆମେ ନିଜର ହାତେ ନା ଫିର୍ କାଟବାକେ ପଡ଼ବା। ଏତେ ବଡ଼ ଫର୍ମାଟ ଆସିଛେ ଦେଖ। ଯେନ୍ଟାକି ମତେ ଇଟା ତ ଭଲ୍ ନାଇଁ ଲାଗଲା, ଇଟା ରିଟର୍ନ କରମି ଆର୍ ଫେର୍ ହେନ୍ତାଟା ହିଁ ମଗାମି ହେଇ କମ୍ପାନୀର। ଇଟାର ଲିଙ୍କ୍ ଯଦି ତମମାନକୁ ଯଦି ମେହନତ କରବାକେ ଭଲ୍ ଲାଗ୍ସି ଆରୁ ଇଟାକେ ନିଜର ହାତେ ନିଜେ ଆମେ କାଟମା ବୋଲିକରି ଭାବୁଛ ବେଲେ ଇଟାର ଲିଙ୍କ୍ ଦେଇଦେମି। ଇଟା ତ ମୁଇଁ ଇଛନ୍ ହିଁ ରିଟର୍ନ କରୁଛେଁ ରିସେଣ୍ଟ। ତ ବସ୍, ଭଲ୍ ଲାଗଲା। ଆରୁ ଦେଖ, ତମେ କିନି ଏଥି ଡ୍ରେସ୍‌ର ବି ମଗେଇ ପାରବ, ତମେ ଇନ ସେ ଅନାରକଲି ଡ୍ରେସ୍‌ର ମଗେଇ ପାରବ, ତମେ କୁର୍ତ୍ତାର ମଗେଇ ପାରବ, ଡ୍ରେସ୍‌ର ଭେରାଇଟି ଅଫ୍ ଯେନ୍ ଯେନ୍ଟା ବି ଥିସି, ମୁଇଁ ତ ହେତେ ନାଁ ନି ଜାନେ। ତାପରେ ତମେ ବ୍ଲାଉଜର ଡିଜାଇନ୍ ଡିଜାଇନର ମଗେଇ ପାରବ, ମାନେ ଅଲଗା ଅଲଗା ପ୍ରକାର, ଯେନ୍ଟା କି ବ୍ୟାକ୍ ସାଇଡ୍ ହୁକ୍ ଥିସି, ତାପରେ ଫ୍ରଣ୍ଟ ସାଇଡ୍ ହୁକ୍ ଥିସି, ତାପରେ ଏନ୍ତା ଭେରାଇଟି ଅଫ୍ ଡିଜାଇନ୍, ଖାଲି ଡିଜାଇନ୍ ଥିସି। ମାନେ ମୁଇଁ ତ ସାଧା ବାଲା ହୋ, ମୁଇଁ ନି ଜାନେ ହେତ୍କି। ହଁ, ତ ଆପଣମାନେ ତ ଜାନିଥିବେ, ଆମେ ଗଲା ବର୍ଷ ଯାଇଥିଲୁ ଶ୍ରାବଣ ମାସେ ପୁରୀ, ଆର୍ ସେ ପୁରୀରୁ ମୁଇଁ ଗୁଟେ ଜିନିଷ୍ ଆନିକରି ଆସିଥିନି, ଅଫକୋର୍ସ ଫ୍ରିରେ। ମାନେ ସେନ ସବୁ ଜିନିଷ୍ ତମକୁ ମେହେଙ୍ଗା ମିଲିପାରେ, ଲେକିନ୍ ସମୁଦ୍ର ତରା ତରା ମିଲସି। ସେ ଯେନ୍ କଉଡ଼ି, ଶଙ୍ଖ, ତାର୍ ପରେ କିନି ସେ ଆମର୍ ଆଡ଼େ ତ କହେସୁଁ ସିପି ବୋଲିକରି, ଆପଣମାନଙ୍କର ସାଇଡ୍ କାଣା କହେସନ୍ ଯେ ଇଟାକେ। ତ ମୁଇଁ କିଛି ବେଟିଥିଲି, ଝୁନୁ କିଛି ବେଟିଥିଲା। ସେନ କିନି ଲହଡ଼ା ଆସ୍ବା କିନି, ତ ସାଙ୍ଗେ ପଛ୍ ଆଡ଼ୁ ଛାଡ଼ି କରି ଯିବା କିଛିଟା ଏନ୍ତା ସିପ୍, ଯେନ୍ଟା କି ପୁରା ସାଙ୍ଗେ ସାଙ୍ଗ ତମକୁ ନର୍ଦି ନର୍ଦି ବେଟବା ଲାଗି ପଡ଼ବା। ତ ସେନୁ ମୁଇଁ କିଛିଟା ବେଟି ଆନିଥିଲି, ସେଟାକେ ଆଜ୍ କିଛି ୟୁଜଫୁଲ୍ ଜିନିଷଟେ ବନାମି। ତାର୍ ସାଙ୍ଗେ ଇଟା ବାଟ୍ ଦୁଆରେ ଥିସି, ଯେନ୍ ଆପଣମାନେ ତ ସବକର୍ ବାଟ୍ ଦୁଆରେ ଲଗେଇଥିସନ୍। ତ ସେନୁ କିନି ମୁଇଁ ଇଟାକେ ହିଟଲାଟା ମାନେ ଆକ୍ଚୁଆଲି ରଖିଥିଲି। ତ ଚାଲ ଆଜ୍ କିଛି ନୂଆ ବନାମା। ଆରୁ ଇଟା ଗୁଟେ କାର୍ଡବୋର୍ଡକେ ଯେନ୍ ମାନେ ମୋର୍ ବାଗେ ଆର୍ଟିଷ୍ଟ ଥିବେ, ସେମାନେ ଜାନି ପାରବେ ଯେ ଇଟା କାଣା ବନେଇଛେ କହ ତ ଘାଏ ଘାଏ ଜଲ୍ଦି ଜଲ୍ଦି କମେଣ୍ଟ କରିକିରା। ଆର୍ ଇନ କିନି ମୁଇଁ ଆର୍ ଗୁଟେ କାର୍ଡବୋର୍ଡରେ ସେଟାକେ ଦେଲି, ଆର୍ ତାପରେ ଡ୍ର କଲି। ଡ୍ର କରି ସାରିଥିଲି ନା ମୁଇଁ ଅଲରେଡି ଆଗୁ ରାତି କାଟୁଥିଲି। ତାପରେ ଭାବଲି ଚାଲ ଆପଣମାନଙ୍କୁ ବି ଘାଏ ଦେଖାମି ବେନି। ତାପରେ କିନି ଇଟାକେ ମୁଇଁ ବଢ଼ିଆ ସେ ଟିକେ ଡ୍ର କରିକିନା ଫେର୍ ମୁଇଁ ତାପରେ କଇଁଚି ସାହାଯ୍ୟରେ କାଟବାଟା ଷ୍ଟାର୍ଟ କରିଦେଲି। ତ ଆପଣମାନେ ବେଶୀ ମୁଡ୍ ଖର୍ଚ୍ଚା ନାଇଁ କରନ୍, ମୁଇଁ ବତେଇ ଦଉଛେଁ। ମୁଇଁ ବନେଇଛେଁ ଏଟା ମୟୂର। ଆର୍ ମୁଇଁ ନି ସବୁ ଜିନିଷ୍ ମତେ ବନାବାକେ ଭଲ୍ ଲାଗ୍ସି, ସବୁ ଜିନିଷଟା ମତେ କ୍ରିଏଟ୍ କରବାକେ ଭଲ୍ ଲାଗ୍ସି, ଯେନ୍ତା କି ଧର ପାହାପୁଛା, ତାପରେ ସେ ଯେନ୍ ଜରି ଆଉ ଖର୍ ଦେଇକରି ଯେନ୍ ବନାସନ୍ ଡାଲିଆ ମାନେ ବନାବାଟା, ପଟି ବନାବାଟା, ଏନ୍ତା କିଛି ଡେକୋରେଟ୍ ସାମାନ ବନାବାଟା ମତେ ଭଲ୍ ଲାଗ୍ସି। ଯଦି ଆପଣମାନେ ଚାହେଁବେ ମତେ ଫଲୋ କରିପାରବେ, ଇ ସବୁ ଜିନିଷ୍ ମୁଇଁ ଧୀରେ ଧୀରେ ବନାବାର୍ ଲାଗି ଟ୍ରାଏ କରସି କିନି, ତ ହେଥିର୍ ଲାଗି। ତ ଏବେ ତ ଦେଖୁଛ, ଛୁଆ ପିଲା ଘର୍ ଦୁଆରେ ଟାଇମ୍ ଅଭାବ ଯୋଗୁ କିନି ମୁଇଁ ସବୁ ଜିନିଷ୍ ବନେଇ ନାଇଁ ପାରବାର୍। ମୋର୍ କିନି କିଛିଟା ହେନ୍ତା ସଉକ୍ ଥିଲା। ଆରୁ ଦେଖ, ମୁଇଁ କଥା କଥାରେ ଇଟା ଦୁଇଟା ମୟୂର କାଟି ବି ସାରଲି ନା, ଯେନ୍ଟା କି ଦେଖବାରେ ବହୁତ ହି ସୁନ୍ଦର ଲାଗୁଛେ। ଆପଣମାନେ ଯଦି ଇନର୍ କିଛି ନୂଆ ଆଇଡ଼ିଆ ଜାନସନ୍ ବେଲେ ମତେ କମେଣ୍ଟ କରବେ, ଅଲଗା କିଛି ବନେଇ ହେବା ବେଲେ ବି କମେଣ୍ଟ କରବେ। ତାର୍ ସାଙ୍ଗେ ଦୁଇଟା ଥାଲି ନେଇଛେଁ, ଗୁଟେ ତ ଟିଫିନ୍‌ର ଥାଲି ଆର୍ ଗୁଟେ ଆମେ ଯେନ୍ ଭାତ୍ ଖାଏସୁଁ ଥାଲି ବଲ ତ। ହେନ୍ତା ତ ଜାନିଛନ୍, ମୋର୍ ପାଖେ ତ ରାଉଣ୍ଡର ନାଇଁ ନା ଯେ ମୁଇଁ ସିଧା ଗୋଲ୍ କରିଦେମି, ହେଁ କିନି କେନ୍ତା ଆର୍ ଗୋଲ୍ କରମି? ତାର୍ ପରେ କିନି ମୁଇଁ ଭାବଲି ଥାଲି ଗୁଟେ ଆନସି, ଆର୍ ଥାଲି ସାହାଯ୍ୟରେ କିନି ଇଟାକେ ମୁଇଁ ଗୋଲ୍ କରମି, କାରଣ ମତେ କିନି ଗୋଲେଇ ଆକାରରେ ଦରକାର ଅଛେ। ମୁଇଁ ଯେନ୍ ଜିନିଷଟା ବନାବାର୍ ଲାଗି ଯାଉଛେଁ, ସେଟାର୍ ଲାଗି ବହୁତ ଜରୁରୀ ଅଛେ, ତ ଗୋଲି କରି କାଟବାର୍ଟା କିନି। ତ ଇଟାକେ କାଟବାର୍ ଥି ବହୁତ ମୁସ୍କିଲ୍ ହଉଥିଲା, କେଁଥିର୍ ଲାଗି କି ଇଟା ଗଲା ବର୍ଷ ମୁଇଁ ଟେଲର୍ ଆନିଥିଲି, ଇ କାର୍ଡବୋର୍ଡଟା ମୁଇଁ ରଖିଦେଇଥିଲି। ତ ପାଏନ୍ ପୁନା ବାଜି କରି ଆଏଜ୍ କାଏଲ୍ ତ ଫେର୍ ଅଷାଢ଼ ମାସର୍ ଦିନ୍ ତ ଲସ୍ କରି ଯାଉଥିଲା, ତ ହେଥିର୍ ଲାଗି କିନି କାଟବାରେ ଟିକେ ଅସୁବିଧା ହଉଥିଲା, ଜଲ୍ଦି ଜଲ୍ଦି କାଟି ନାଇଁ ହଉଥିଲା। ହଁ, ଘନାରେ ଭାଜି ଦେଇଥିଲେ ହେଇଥିତା ଯେ, ବାକି କିନି ମୁଇଁ ଘନା କେନ ତ ପାମି, ଖରା ତ କରବାର୍ ନାଇଁ, ହେଥିର୍ ଲାଗି ଘନା ଥି ନାଇଁ ଭାଜିନା। ତ ଇନ କିନି ଲସ୍ କରି ଯାଉଥିଲା, ଟିକେ କାଟବାରେ ଅସୁବିଧା ହଉଥିଲା। ମତେ କିନି ଦୁଇଟା ଦରକାର ଅଛେ। ଆପଣମାନଙ୍କୁ ଗୁଟେ ମୁଇଁ ଦେଖାମି ଯେ ମୁଇଁ ଇ ପ୍ରକାର ବନାମି, ଯଦି ଭଲ୍ ଲାଗ୍ବା ବେଲେ କିନି କହେବେ, ଆର୍ ଯଦି ଅଲଗା କିଛି ବି ଆଇଡ଼ିଆ ଅଛେ ଆପଣମାନଙ୍କର ପାଖେ ବେଲେ ବି ମତେ ବତେଇ ପାରବେ, ହେଲା। ତ ପହଲା ତ ମୁଇଁ କାଟିଦେସି ଜଲ୍ଦି ଜଲ୍ଦି କରି। ଆରୁ ଇଟା କିନି ମୁଇଁ ଯେନ୍ଟା ବି ବନାମି, ସବୁ ଘରର ବେକାର ଜିନିଷ୍‌ରୁ ହିଁ ବନାମି। ବେଶୀ କିଛି ଖର୍ଚ୍ଚା କରବାର୍ ନାଇଁ ପଡ଼େ, ଲେକିନ୍ ହଁ, ହାତରେ ବନା ଜିନିଷ୍ ଇଥିର୍ ଲାଗି ରେଟ୍ ହେସି, ଜାନିଛନ୍ ଯେ ସେଥି ମେହନତ୍ ବେଶୀ ଲାଗ୍ସି, ବେଶୀ ମେହନତ୍ କରବାର୍ ପଡ଼୍ସି। ତ ଇଟା ଗୁଟେ ଛୋଟ୍‌ଟା ବନେଇଛେଁ, ଗୁଟେ ବଡ଼ଟା ବନେଇଛେଁ, ଆର୍ ଇଟାକେ ନେଇ କରିକିନି ମୁଇଁ କିଛି ଇ ପ୍ରକାରର ଜିନିଷ୍ ବନାବାର୍ ଲାଗି ଚାହୁଁଛେଁ। ତ ଆପଣମାନେ ଦେଖିକରି ବତାବେ ଯେ ଏନ୍ତା କରି ବନାଲେ ମତେ ଭଲ୍ ଲାଗ୍ବା କି ଅଲଗା କିଛି ବନାଲେ ଭଲ୍ ଲାଗ୍ବା ଯେ। ତ ଆଜିର କାମ୍ କିନି ଏତ୍କି ଥାଉ। ଆର୍ ଇ ଯେନ୍ ଭିତରେ ନାଇଁ କେଁ ଏତ୍କି ସାମାନ ଅଛେ, ମାନେ କେଚରାର ପିଟାରା ଅଛେ କହିପାରବ, ସବୁ କିନି ୟୁଜଫୁଲ୍ ଜିନିଷ୍, ମାନେ ମୋତି, ଷ୍ଟୋନ୍, ଏନ୍ତା ସବୁ ଜିନିଷ୍ ମାନେ ଯେତେବେଲେ କିନି ମୋର୍ ପାଖେ କେନ ବି ମିଲି ଯାଏସି, ତ ମୁଇଁ ଆନିକରି ଡବା ଭିତରେ ରଖିଦେସି। ସେ ଡବାରୁ ମୁଇଁ ଯଦି କେନ୍ ଦିନ ଜରୁରତ୍ ପଡ଼ବା, ହେଦିନ ଇ କରମି। ତ ଇଟା ଦେଖ, ଝିଙ୍ଗା ମଛଲି, ଯେନ୍ଟା କି ଜରିରେ ବନଲାଟା, ଆଲୁ ବସ୍ତା ଏନ୍ତା ମନ୍ତି ବନଲାଟା। ମୁଇଁ ନାଇଁ ବନାବାର୍ ବୋଲ ତ, ଏଟା ଜଣେ ବନାଲାଟା ଏ। ତ ଓଉନ୍ ଇଟା 3 ବର୍ଷ ହେଲା ମୋର୍ ପାଖେ ପଡ଼ିଥିଲା। ତାପରେ ଇଟା କିନି ମୁଇଁ ଠୁଲେଇଛେଁ ଯେ ଠୁଲେଇଛେଁ ଯେ, ମାନେ 10 ବର୍ଷ ହେଲା ଠୁଲେଇଛେଁ ଏଇ ସବୁ ଜିନିଷ୍। ତ ଏଜ୍ ସେ ଜିନିଷ୍ର କିଛି ଗୁଟେ ନୂଆ କାରନାମା କର୍ମା, ଆରୁ ନେକ୍ସଟ ପାର୍ଟରେ ଆପଣମାନଙ୍କର ସଙ୍ଗେ ସେୟାର କର୍ମି। ଆଜିର୍ ଲାଗି ଏତ୍କି ହିଁ ଥାଉ। ଆମେ ଯାଏସୁଁ ଭାତ୍ ଖାଇ, ଆରୁ ଭୋକ୍ ଲାଗଲା ନା, ବୋ ଇମାନେ ବି ଗାଧି ପାଧି ସାରଲେ ନା, ନାଇଲେ ଫେର୍ କଲ୍ କଲ୍ ହେବେ। ତ ଭାତ୍ ଭୁତା ଖାଇ ସାରସି, ତାପରେ କିନି ଆପଣମାନଙ୍କର ସଙ୍ଗେ ନେକ୍ସଟ ଭ୍ଲଗ୍ରେ ସେୟାର କର୍ମି। ଆର୍ ଆପଣମାନେ ସେତେବେଲେ ତକ୍ ଆପଣମାନଙ୍କର ଆଇଡ଼ିଆ ବତାବେ ମତେ ଯେ ହେଟାକେ ଗୁଟେ ରଖଲେ ଭଲ୍ ହେବା କି ଦୁଇଟା ରିଙ୍ଗ, ଗୁଟେ ରଖଲେ ଭଲ୍ ହେବା କି ଦୁଇଟା ରିଙ୍ଗ ରଖଲେ ହେନ୍ତା ଭଲ୍ ହେବା ଯେ। ତାରପରେ କିନି ଆମେ ଯାଇଥିଲୁ ଖେତ୍କେ, ଆର୍ ଖେତ୍ରୁ ମୁଇଁ କିଛି ଭିଡ଼ିଓ ବି ନାଇଁ ବନାଲି ନା। ଆରୁ ମୁଇଁ କିନି ଇଟା ରାତି ଆସ୍ଲା ପରେ ରାନ୍ଧୁଥିଲି, ଅଣ୍ଡା ଗୁଟେ ସାଇଡ୍ ରାନ୍ଧୁଥିଲି, ଆଉ ଗୁଟେ ସାଇଡ୍ରେ ଆଲୁ ଆର୍ ସିମଲା ମରିଚ୍ର ତରକାରୀ ବନଉଥିଲି। ଆକ୍ଚୁଆଲି ଚିକେନ୍ ଟିକେ ଥିଲା କାଲିରର୍, ଆମେ ସକାଲେ ଖାଇ ନାଇଁ ଥିଲୁ, ତ ସେ ଚିକେନ୍ କେ କିନି ଏବେ ଫେର୍ ନୂଆ କିଛି ଟ୍ରାଏ କରୁଛେଁ। ଆକ୍ଚୁଆଲି ଇଟା ଗରମ ଗରମ ଖାଇଲେ ଭଲ୍ ଲାଗ୍ସି, ଥଣ୍ଡା ହେଲା ପରେ ବିଲକୁଲ ବି ଭଲ୍ ନାଇଁ ଲାଗୁଥିଲା। ତ ହେଥିର୍ ଲାଗି ଯାହା ବି ବନାବ ଗରମ ଗରମ ଖାଏବ। ଆର୍ ଦେଖ, ଆମେ କିନି ଯାହା ବି ରାନ୍ଧସୁଁ, ଆମେ ରାତି ଟାଇମ୍ରେ ସାଙ୍ଗେ ସାଙ୍ଗ୍ ରାନ୍ଧସୁଁ, ସାଙ୍ଗେ ସାଙ୍ଗ୍ ଖାଏସୁଁ। ମାନେ ବେଶୀ କିଛି ଆମେ ୱେଟ୍ କରବାର୍ ଲାଗି ନାଇଁ ପଡ଼େ ଯେ ହଁ, ଭାତ୍ ହେଲା, ଟିକେ ଯାଉ ଖାଏମା, ଏନ୍ତା ନାଇଁ। ଆମର୍ କିନି ରାତି ଟାଇମ୍ରେ କିନି ଭାତ୍ ତୁନ୍ ରାନ୍ଧି ସାରନୁ କି ଆମେ ସିଧା ଖାଇଦେସୁଁ। ଆରୁ ମୁଇଁ ସେ ଟାଇମ୍ ହିସାବରେ ହିଁ ରାନ୍ଧସି, 6, 6:30 ଟାଇମ୍ରେ ରାନ୍ଧସି, ଆରାମସେ 7, 7:30, 8 ବଜେ ତକ୍ ଆମର୍ ସରି ଯାଏସି, ହେ କିନି। ତ ଇନ ସିମଲା ମରିଚ୍ କାଟିଦେଲି, ଆଲୁ କାଟିଦେଲି, ତାରପରେ ଅଣ୍ଡା ଟିକେ ସିଝେଇ ଦେଇଛେଁ। ଚିକେନ୍ ତ କାଲିରଟା ଅଛେ, ସେଟାକେ ମତେ ଫେର୍ ଥରେ ବନାବାର୍ ଅଛି, ଲେକିନ୍ ଛୁଆମାନେ ଖାଇବେ ନାଇଁ ଖାଇବେ, ଆର୍ ସେ ଛୁଆର୍ ବୁଆ ବି ଖାଇବେ ନାଇଁ ଖାଇବେ, ହେଟା ଟିକେ ନାକ୍ ଢେଙ୍କୁଟା କିନି, ହେଥିର୍ ଲାଗି କିନି ମୁଇଁ ଏନ୍ତା ଭାବଲି ଯେ ନାଇଁ, ଅଣ୍ଡା ଟିକେ ରାନ୍ଧି ଦେସି, ଆରୁ ସେଟା ବନାମି, ଯଦି ଖାଇବେ ତ ଖାଇବେ, ନାଇଁ ଖାଇବେ ତ ମୁଇଁ କାଏଁଥି ଲାଗି ଅଛେ, ଆର୍ ଆମର୍ ସେ ଟମି କାଏଁଥି ଲାଗି ଅଛେ ବେନି। ତାପରେ ତେଲ୍ ଗରମ କଲି, ତେଲ୍ ଗରମ କରିକିରି ମୁଇଁ ଇନ ଆଲୁକେ ଭାଜି ଦଉଛେଁ। ଆଲୁକେ ଭଲସେ କରି ତେଲ୍ ଦେଇକରି ଛାନଲେ ଯାଇକରି। ଦେଖ, ଆଲୁ ଟିକେ ବଡ଼୍ ବଡ଼୍ ସାଇଜ୍ ଅଛେ, ତ ଆମେ ଭାବସୁଁ ଯେ କିନି ବେଶୀ ତେଲ୍ ଦେଲେ ବେଶୀ ତେଲ୍ ଖର୍ଚ୍ଚା ହେସି, ହେନ୍ତା ବିଲକୁଲ ନାଇଁ। ସେ ଯାହାର ଯେତେ ପିଇବାର୍ ଅଛେ, ଯାହାର ଯେତେ ଲାଗୁଛେ, ସେ ତ ସେତ୍କି ଖର୍ଚ୍ଚା ହେବା ନା ଭାଇ। ତ ଇନ ତେଲ୍ ଦେଇକରି କିନି ଆରାମସେ ଭଲସେ ପୁରା ବଡ଼୍ ବଡ଼୍ ଆଲୁ ଛାନିଦେଲି। ଯେନ୍ତା ନର୍ମାଲି ରାନ୍ଧସୁଁ ଆମେ ଚିକେନ୍ କେ, ପହେଲା ମସଲା କଷୁଁ, ତାପରେ ପାତଲଘଣ୍ଟା କଷୁଁ, ତାପରେ ଚିକେନ୍ କେ କଷୁଁ, ହେନ୍ତା ହିଁ ଇଟାକେ ବନାମି। ଆରୁ ଦେଖ, ସିମଲା ମରିଚ୍ କେ କିନି ବେଶୀ ଟାଇମ୍ ତକ୍ ଯଦି ଭାଜବ କିନି ଭଲ୍ ନାଇଁ ଲାଗେ, ଟିକେ କଚର୍ କଚର୍ କରୁଥିଲେ ମତେ ଭଲ୍ ଲାଗ୍ସି। ତାପରେ ଇନ ତେଲ୍ କେ ମୁଇଁ କାଢ଼ିଦେଲି, ତେଲ୍ କାଢ଼ି କରି ଅଲଗା ତେଲ୍ ଅଛେ, ସେ ତେଲ୍ ଦେମି ବଲ ତ। ସେଟା ବି ରାନ୍ଧଲା ତେଲ୍ ଏଖା ଥିଲା, ତ ସେଥିର୍ ଲାଗି ସେ ତେଲ୍ କେ ଦେଇଦେମି ବେନି। ଚିକେନ୍ ରାନ୍ଧଲା ତେଲ୍ ତ ଚିକେନ୍ ରେ ହିଁ ଦେବାଟା ଭଲ୍ ଲାଗ୍ସି ନା। ତ କାଲିର୍ କିନି ରାତିନା ମୁଇଁ ଚିକେନ୍ ବନେଇଥିଲି, ତ ଯେନ୍ଟା କି ଆମେ ସକାଲେ ଏନ୍ତା ଭଲସେ ନାଇଁ ଖାଇଥିଲୁ। ରାତି ଖାଇଲ, ଫିର୍ ସକାଲେ ଫିର୍ ଖାଇଲ, ମାନେ କେତେ ଖାଇବ କହନୁ? ତ ଚିନି କିନି କେତେ ମେହେଙ୍ଗା ହେଇଛେ, ଆର୍ ଆମ ଘରେ କିନି ଚାଟିକେ ପୁଷୁଛୁଁ, ଜାନୁଛ? ଇ ମାନେ ତ ଯଦି କିନି ଟୁକିଲ୍ ହେଇଥିଲେ ଭଗବାନ ଜାନେ କେନ୍ତା କରି ଶାଶ୍ ଘରେ ଚଲିଥିତେ ଯେ ପୁରା ଅଧା କେଜି, ପାଏ ପାଏ ଉପରର୍ ଚିନି କିନି ବାହାର୍ କଲେ, ହେଁ, ଆରୁ ଲିଆତି ସାନ୍ଲେ ସୁଖା ସୁଖା, ତାପରେ କିନି ଖାଇଲେ ଖାଇବାର୍ ଏତ୍କି ଆର୍ ବାକି ବଚଲାଟାକେ କିନି ପକେଇ ଦେଇଛନ୍। ଚିନିର ଦାମ୍ କେତେ ହେଇଛେ ଜାନୁଛନ୍ କି ନାଇଁ ଜାନବାର୍ କହ? ତାପରେ କିନି ମତେ ଏନ୍ତା ଘୁଷା ଲାଗ୍ସି କିନି ମୁଡ଼ା ମୁଡ଼ା ପଥରେ ଆଦରି ଯାଇଥିବା ଲାଗ୍ସି, ଜାନିଛ କିନି, ତମର୍ ଇ ହରକତ୍ ଲାଗି ବେନି। ତାପରେ ପୁରା ଥର୍ ଥରି ଗନି ଆର୍ ସେ ଚାଟିକେ ଖେଦଲି ଆର୍ ସେନ କିନି ଜରି ଗୁଟେରେ ଭରି କରି ହେଟାକେ ରଖିଦେମି। ପୁରା ଢୁଙ୍ଗା ଚାଟି ସେଟା ବି, ଜାନିଛ କିନି, ଆମେ ଚାଟିକେ ପୁଷୁଛୁ ଇନ, ଜାନିଛ? ପୁରା ଇ ସୁଲାରେ କିନି ପୁରା ମାନେ ଗିଧେ ହେବା ହେତେ ଚିନି ଥିଲା। ସେ ଢୁଙ୍ଗା ଚାଟି ଖାଇ ଖୁଆ କରି ଅଧା କରିଦେଇଛେ, ପୁରା ଗିଧେ ହେବା ହେତ୍କି ଥିଲା, ଜାନିଛ? ପୁରା ପା ଉପରେ ହେବା ସେ ଚିନି। ଯେତେ ରାଗ୍ ଲାଗୁଥିଲା ମତେ ଯେ ନାଇଁ କହନା। ତାପରେ ଇନ କିନି ମସଲା କଷିଦେନି, ମସଲା କଷିଲା ପରେ ଗୁଟେ ଟମାଟର ଦେନି। ବାକି ଗୁଟେ ଜିନିଷଟା କହନ୍, ଆପଣମାନଙ୍କର ସାଇଡ୍ ଚିନି କେଜି କେତେ ହେଇଛେ? ଆମର୍ ଇନ ତ 70 ପାର୍ ହେଇଗଲା ନା। ମାନେ ଯେନ୍ ଦିନ କିନି ମୁଇଁ ଚିନି ଆନଲି, ଯେନ୍ ଦିନ ଇ ଭିଡ଼ିଓ ଥିଲା, ଯେନ୍ ଦିନଟା, ଇଟା ଥିଲା ଶୁକ୍ରବାର ଦିନର ଭିଡ଼ିଓ। ଆକ୍ଚୁଆଲି ମୁଇଁ ପୋଷ୍ଟ କରି ନାଇଁ ପାରୁଛେ, ମୋର୍ ଦେହ ଖରାପ ଟିକେ ଅଛି, ଆପଣମାନଙ୍କୁ ମୋର୍ ଆବାଜରୁ ଜନା ପଡୁଥିବା। ତ ସେଦିନ ଥିଲା 55 ଟଙ୍କା, ତାର୍ ଆର ଦିନ ଜାନଲି 60 ଟଙ୍କା, ମାନେ ଶନିବାର ଦିନ 60 ଟଙ୍କା, ରବିବାର ଦିନ ଜାନବାର୍ ଲାଗି ପାଇନି ମୁଇଁ 70 ଟଙ୍କା। ଆଜି ହଉଛେ ସୋମବାର, ଆର୍ ଆଜିର ରେଟ୍ କେତେ ହେଇଛେ ଆପଣମାନଙ୍କ ସାଇଡ୍, ମତେ ଘାଏ କମେଣ୍ଟ କରିକି ଜଣାବେ। ତାପରେ ଆଲୁ ସିମଲା ମରିଚ୍ କେ ଦେଇଦେଲି ଇନ, ଦେଖି ପାରୁଥିବ, ଆରୁ ଇଟାକେ ଟିକେ ଭାଜ୍ମି। ଆର୍ ତାପରେ ଯେନ୍ ଚିକେନ୍ ଥିଲା କିନି ସେଟାକେ ବି ଦେଇ କରିକିନି ବଢ଼ିଆ ସେ ଭାଜିଦେମି। ତାପରେ ଅଣ୍ଡାକେ ତରକାରୀ କରମି। ସେତ୍କି ଭିତରେ ଅଣ୍ଡା ବି ସିଝି ଯାଇଥିଲା ନା, ତ ଚାଲ ଫିର୍ ଅଣ୍ଡାକେ ହିଟା ହୁଟି କରି କରି ସେଟାକେ ବି ଝୋଲ୍ କର୍ମା। ତ ଇ ଯେନ୍ ନାଇକେଁ ଜିନିଷ୍ ମାନର ରେଟ୍ ବଢୁଛେ, ଇଟା ସେ ଯେନ୍ 5000 ଟଙ୍କା ସୁଭଦ୍ରା ପଇସା ଟୁକିଲ୍ ମାନେ ପଉଛନ୍ କିନି, ହେଥିର୍ ଲାଗି ବଢୁଛେ। ଇଟା ସବୁ ବେକାର୍ କଥା, ଜାନୁଛ କିନି? 5000 ଟଙ୍କା ଦଉଛି ଆର୍ ସବୁ ଜିନିଷ୍‌ର ରେଟ୍ ବଢୁଛେ ବୋଲିକରି। ଯେତେବେଲେ ପିଲାମାନେ ଖାକ୍ ପିଟି ପିଟି କରି କାଲିଆ ଯୋଜନା ପଇସା ଖାଉଥିଲେ, ହେତେବେଲେ ତ ନାଇଁ କହୁଥିଲେ ଯେ ରେଟ୍ ବଢୁଛେ ବୋଲିକରି। ରେଟ୍ କିନି ଏଥିର୍ ଲାଗି ବଢୁଛେ ଯେ କିନି, ଯଦି ଗରିବ୍ ଲୋକମାନେ ବେଶୀ ଶସ୍ତା ଚିନି ଥିବା, ତ ସକାଲୁ ଚାହା ସାଙ୍ଗେ ଭୁଜା ସାଙ୍ଗେ, ମାନେ ଭୁଜା ଚାହା କରି ପିଇଦେବେ ପେଟେ, ତାପରେ ଖେତ୍‌କେ କବାର୍ କରିଯିବେ। ତ ହେଥିର୍ ଲାଗି ରେଟ୍ ବଢିଛେ, ଜାନୁଛ। ଯେନ୍ ରେଟ୍‌ଟା ବଢ଼େଇଛେ ସରକାର୍ କିନି, ସେ ଭାବୁଛେ ଯେ ଦେଖ, ଯଦି ଗରିବ୍ ଲୋକମାନେ ଚାହା ପିଇବେ, ଡାଇବେଟିସ୍, ସୁଗର ବେମାର୍‌ରେ ମରିଯିବେ। ଆର୍ ଆଏଜ୍ କାଏଲ୍ ତ ଦେଖୁଛ, ଏବେ ଚିନି ଖାଇଲେ କେତେ କାଣା ବେମାର୍ ବାହାରୁଛେ ଯେ ମୋଟାପା ବି ବଢୁଛେ। ହେଥିର୍ ଲାଗି କିନି ସରକାର୍ ଚିନିର ରେଟ୍ ବଢ଼େଇ ଦେଇଛେ, ଆରୁ ଗରିବ୍ ଲୋକମାନେ ନାଇଁ ଖାଇ ପାରବେ, ଆର୍ ବିଚିରେ ସୁସ୍ଥ ରହେବେ ବୋଲିକରି, କାଏଁ ଯେ ଅସୁସ୍ଥ ହେବେ ବୋଲିକରି। ତ ହେଇଟା ଗୁଟେ କଥା ଏ। ଆର୍ ଆପଣମାନେ ଯଦି ଅଲଗା କିଛି ଭାବୁଛନ୍ ବେଲେ କିନି ହେଟା ବେକାର୍ କଥା ଏ, ଜାନଲ ତ। ତ ଦେଖ, ଚିନିର ରେଟ୍ ଯେନ୍ ହିସାବରେ ବଢ଼ିଛେ, ଆମେ ତ ଘିନି କରି ଖାଇ ପାରମୁ ନାଇଁ। ତ ଘିନି କରି ଯଦି ଖାଇ ପାରମୁ ନାଇଁ, ତ ରେଟ୍ ତ ବଢ଼ାବାର୍ ଜରୁରୀ ଅଛେ ନା ଭାଇ। ଯେ ଆମର୍ ହେଲ୍ଥର ଚିନ୍ତା କରୁଛେ ସରକାର୍ କେତେ ବତ୍ରେ, ହେଥିର୍ ଲାଗି ଚିନିର ରେଟ୍ ବଢ଼ୁଛେ, ନାହେଲେ ରେଟ୍ ବଢ଼ତା କେଁ କହ? ତ ହେଇ କଥା ଆରୁ। ତ ଇନ କିନି ମୁଇଁ ପାଞ୍ଚଟା ଅଣ୍ଡା ସିଝେଇଥିଲି, ତ ଟିକେ ଭଲ୍ସେ ନାଇଁ ବି ସିଝିଥିଲା, ଫେର୍ ବି ମୁଇଁ କାଣା ଛାଡ଼ୁଏ ବୋଲଛ କେଁ, ତା ଫେର୍ ବି ରାନ୍ଧିଦେଲି। ଆଏଜ୍‌ର ରାନ୍ଧ୍ଲା ପରେ ବି କିନି ମାନେ ହଜାରେଟା ଭଲ୍ ଜିନିଷ୍ କରବ, ମୁନୁଷ୍ ମାନେ କେବେ ସୁଖ୍ ନାଇଁ ହୁଅନ୍, ତମର୍ କେବେ ଖୁସି ନାଇଁ ହୁଅନ୍। ମାନେ ଦେଖ ନୁ, ରାନ୍ଧି ଦେଇଥିଲି ଦୁଇଟା ଆଇଟମ୍, ହେଁ, ନୂଆ ନୂଆ ଦୁଇଟା ଆଇଟମ୍ ବନେଇ ଦେଇଥିଲି। ଫେର୍ ବି କିନି କ୍ୟା ବୋଲଛନ୍ ଯେ, ଆଜିର ଅଣ୍ଡା ତୁନ୍ ଟିକେ ଭଲ୍ ନାଇଁ ଲାଗଲା, ପେଚ୍ କଲା। ଆରେ ଯେନ୍ତା ହେଇଛେ ଖାଇଦିଅ, ଦିନେ ଛନେ ହେନ୍ତା ହେଇଥିସି, କାଁ ହେଇଯିବା ସେଥି, ନାଇଁ ବଲବ କାଁ କହନୁ? ବାସି ଖ ପିଲେ, ବାସି ଖ। ବାସିରେ କିନି ଇ ପ୍ରକାର ବ୍ୟାକ୍ଟେରିଆ ଥିସି, ଯଦି କିନି ସେ ବ୍ୟାକ୍ଟେରିଆଟା ତମର୍ ପେଟ୍ ଭିତରକେ ଯିବା କିନି ତମକେ କିଛି ବି ବେମାର୍ ସେମାର୍ ନାଇଁ ହୁଏ। ଆର୍ ମୋର୍ ବାଗି ଖାଁସି, ଖୁସଲି, ଜର୍, ମୁଡ୍ ତ ବିଲକୁଲ୍ ବି ନାଇଁ ହୁଏ। ମତେ ଲାଗ୍ସି କିନି ମତେ କାହାର ନଜର୍ ଲାଗିଗଲା ବୋ। ସେଦିନ ଯେନ୍ ରେଡ୍ କଲର୍ ଡ୍ରେସ୍‌ଟା ନାଇଁ ପିନ୍ଧିନି କେଁ, କିନ୍ ଗୁଟେ ଏନ୍ତା ନଜର୍ ମାରିଛେ ମତେ ଯେ କିନି ମତେ ଘାଇକି ଜର୍, ଖାଁସି, ସର୍ଦି ହେଇଯାଉଛେ ପିଲେ। ମାନେ ପୁରା ଡାଉନ୍, ପୁରା ଡାଉନ୍ ଚାଲିଛେ ମୁଇଁ, ଜାନିଛ। ତାପରେ କିନି ହେ ସାଙ୍ଗେ ଏଖା କିନି ମୁଇଁ ଉଇଲ୍ ପିଆଜର, ଲେସୁନ୍ ଯାହା ଯାହାର ବି ଚୁପା ପଡ଼ିଥିସି, ମୁଇଁ ଇଟା ଟିକେ ବଣ୍ଢେଇ ଦେସି। କେଚରା କେ ରାତିର୍ ବେଲିଆ ନାଇଁ ଫିକନ୍ ପରେ ହେନ୍ତା ବଲିକରି କହେସନ୍, ହେଥିର୍ ଲାଗି ମୁଇଁ ବି ନାଇଁ ଫିକେ ରାତିର୍ ବେଲିଆ, ତ ଆର୍ ବି ହଦରା ଲାଗ୍ସି। ତାପରେ କିନି ଇନ ଅଣ୍ଡା ମୋର୍ ଭାଜି ହେଇସାରିଥିଲା ନା, ତ ସେଟାକେ ମୁଇଁ କାଢ଼ିଦେଲି। ଆର୍ କାଢ଼ି ଦେଇ ସାରଲା ପରେ କିନି ସେଟାକେ ମୁଇଁ ମସଲା କଷିକରି ହେନ୍ତା ହିଁ ରାନ୍ଧିଦେମି, ଯେନ୍ତା ନର୍ମାଲି ସବୁ ଲୋକ୍ ରାନ୍ଧସନ୍ ଅଣ୍ଡାକେ। ରେସିପି କାଣା ଅଛି ଏଥି? କିଛି ବି ନାଇଁ ନା, ବସ୍ ଆପଣମାନକୁ ବୋର୍ କରୁଛେଁ, ତାର୍ ଛଡ଼ା କିଛି ନାଇଁ। ଏତ୍କି ସାରା ଡବା ମଗେଇଛେଁ, ଲେକିନ୍ ଜରିରେ ଆଜ୍ ବି ନୁନ୍ ଭରସି ମୁଇଁ। କାଏଁ କଥା କହେବ ମୋର୍ ସାଙ୍ଗେ, ହେନ୍ତା ହିଁ ହେସି। ନୂଆଖାଇକେ ଜଗିଛେଁ ବୋ, ନୂଆଖାଇ ଥି ସବୁ ନୂଆ ନୂଆ ଲାଗୁଥିବା, ଡବା ଆଗରୁ ବାହାର କରିଦେଲେ ଜୁନା ନାଇଁ ହେଇଯିବା କେଁ କହ? ଆମେ ପରେ ସେ ଗରିବ୍ ଲୋକ୍, ଡିଫିକଲ୍ଟ ମାଇଣ୍ଡ ସେଟ୍‌ର ଲୋକ୍, ଯେନ୍ଟା କି ଲୋକ୍ ଆସ୍ଲେ ହିଁ ଆମେ ନୂଆ ନୂଆ ଜିନିଷ୍ ବାହାର କର୍ମୁ, ଆଗରୁ ବାହାର କର୍ମୁ, କେଚରା ହେଇଯିବା, ଅବସ୍ଥା ହେଇଯିବା, ନି ବଲସୁଁ କେଁ ହେନ୍ତା। ବଢ଼ିଆ ସେ କିନି କଷାକଷି କରି ଦଉଛେଁ ଇଆଡ଼କେ। ଆରୁ ଇଟା କିନି ଖାଇବାରେ ବହୁତ ଟେଷ୍ଟ ଲାଗୁଥିଲା, ଗରମ ଗରମ ହିଁ ଭଲ୍ ଲାଗୁଥିଲା, ଥଣ୍ଡା ହେଲା ପରେ ବିଲକୁଲ ବି ଭଲ୍ ନାଇଁ ଲାଗେ। ତ ସିମଲା ମରିଚ ଯେହେତୁ ପଡ଼ିଥିସି କିନି, ଥଣ୍ଡା ହେଲା ପରେ ତ ସିମଲା ମରିଚର ମତେ କିଛି ବି ଭଲ୍ ନାଇଁ ଲାଗେ, ଯାହା ବି ଭଲ୍ ଲାଗ୍ସି ଗରମ ଗରମ ହିଁ ଭଲ୍ ଲାଗ୍ସି। ତ ଭେଜାକେ ମୁଇଁ ଅଲରେଡ଼ି ତ ଧୁଇ ଧୁଆ କରି ରଖିଥିଲି, ତ ଇଟା ମୁଇଁ କାଟିଦେଲି। ଆରୁ ଡାଇରେକ୍ଟ ହିଁ କାଟି ଦଉଛେଁ। ଚପର୍ ଗୁଟେ ରଖିଛେଁ, ଲେକିନ୍ ଚପର୍‌କେ ବାହାର କରି କରି ସେନ ଚପ୍ କରବାକେ ମତେ ମତ୍ ଆଏସି, ହେଥିର୍ ଲାଗି ମୁଇଁ କିନି ନାଇଁ ଦିଏଁ। କହବାର୍ ମତଲବ ଇଟା ଯେ କିନି ମୁଇଁ ଚପ୍ ନାଇଁ କରିପାରେ, ସିଧା ମୁଇଁ ଭେଜାକେ କାଟ୍ସି, ସିଧା ଡାଲି ଦେସି, ସେଟା ବି ବଡ଼୍ ବଡ଼୍ ସାଇଜ୍‌ରେ। ସିଝବା ତ ସିଝବା, ଆର୍ କାଣା ଛୋଟ୍ ଛୋଟ୍ କରି କାଟ୍ଲେ ଅଗଲା ସିଝବା କେଁ କହ, ହେନ୍ତା ଭାବି କରି। ତାରପରେ ଇଟା ମୁଇଁ ଟମାଟରକେ ଦେଇଦେଲି, ଆର୍ ଇଟାକେ ବିଲବାର୍ ତକ୍ ୱେଟ୍ କଲି, ଆର୍ ହେତ୍କି ଭିତରେ କିନି ଇଟା ସିଝି ଯାଇଥିଲା ନା, ତ ମୁଇଁ ଚେକ୍ କରୁଥିଲି ସିଝଲା ନା କି ନାଇଁ ବୋଲି। ସାଙ୍ଗେ ଅଂଶିକା ବି ଆସିକରି କିନି ଦେଖୁଛେ ମା ଗୋ କାଣା ରାନ୍ଧୁଛୁ ବୋଲି। ଦିନ ଭର୍ ବହୁତ ହି ବ୍ୟସ୍ତତା ଭରା ଦିନ ଥିସି। ଆରୁ ଆମେ ତ ଦିନ ଭର୍‌ରେ ବିଜି ଏନ୍ତା ରହୁଛୁଁ ଯେ ନାଇଁ କହନା, ସତେ କଲେକ୍ଟର ଚାକିରି କଲା ବାଗିର୍ ଲାଗୁଥିବା। ମାନେ ଦେଶ୍ ଘର୍ ଚଲାବାଟା ଇ ମୁସ୍କିଲ୍ ହଉଛେ, ଦେଶ୍ ଦୁନିଆ କେନ୍ତା କରି ଚଲେଇ ପାରତୁଁ ବାଗିର୍ ଲାଗୁଛେ ମତେ, ଜାନିଛ। ଉପର୍ ସେ କଞ୍ଚା ମିର୍ଚା ଦୁଇଟା ଦେଇଥିଲି କାଟି କରି, କାଏଁ ହେଥିର୍ ଲାଗି ମସଲା ତେ ଦେବାର୍ ପାସରି ଗନି, ହେଥିର୍ ଲାଗି। ତାପରେ ପାଏନ୍ ଦେଇଦେଲି, ପାଏନ୍ ଦେଇଦେଲି, ଆରୁ ଇଟାକେ ମୁଇଁ ଛାଡ଼ିଦେମି ଡବକିବାର୍ ଲାଗି। ମୋର୍ ତ ବୁଆ ଗୋ ଯେନ୍ ବତର ଖାଁସି ହଉଛେ ଯେ ନାଇଁ କହନା। ଆଜିର୍ ଭିଡିଓଟାକେ ଇନ ଶେଷ କରୁଛେଁ, ଦେଖା କରମି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍‌ରେ। ସେତେବେଲେ ତକ୍ ବିଦାୟ ଦିଅନ୍, ବାଏ ବାଏ।